ଆମେ ପହଞ୍ଚି ଯାଇଛୁ ବଲାଙ୍ଗୀର ହାତୀ ପାହାଡ଼। ଇଟା ନଥିଲା ହେତେବେଳେ। ଦେଖି ପାରୁଥିବ, ଦୋସ୍ତ ମାନେ ଆଇଛନ୍। ଚାଲ, ଉପରେ ଯିମା, ଚାଲ। ଚାଲ, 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 ଯିମା, ଉପରକେ ଯିମା, ଚାଲ। ରେଡ଼ି। ଦେଖମା ଉପର କେନ୍ତା ଲାଗ୍ବା ଯେ, ଟିକେ ଚଢୁଁ। ଦେଖି ପାରୁଥିବ, ଦେଖ। ଗୋଡ଼ ରହିଯିବା, ସର୍ପ ସାପ ରହିଯିବା। ସର୍ପ ସାପ ରହିଯିବା ଗୋଡ଼। ଆସ। ଚାଲ, ଚାଲ, ଚାଲ। ଏ, ହେତେ ଦୂର ଯିବୁ ନା ତୋର। ଇଏ ନି ଗଲେ ବୋଲେ କହବୁ। ଆମେ ଇନୁ ହେନୁ ମାରଲୁ ଯେ, ଇ ଉପର ତ ବି ଜଗି ପାରମି। ଦେଖ, ଆଗ ତ ଟିକେ ପତଲା ଥିଲ, ଇହାଦେ ମୋଟା ହେଇଗଲନ କି? ହେଁ? ବେଶୀ ତ ନାଇଁ ହବ। ଦୋସ୍ତ ପୁରା ଆମର ହଇରାଣ ହେଇଗଲେନ। ଚଢ଼ି ନି ପାରବାର, ଆଗରୁ ଦୌଡ଼ୁଥିଲେ। କେନ୍ତା? ଭଲ୍ ଅଛି ନା? ହଁ, ଚାର୍ ଗୁଡ଼ିଆ ହେଇକରି ଚଢ଼। ହ୍ୟାଲୋ ଗାଇସ୍। ସିଧା ସିଧା ସଲି ସୁଲା ପଡଲା ସିଧା ତଲେ। ମାରିଯା, ମାରିଯା, ବର୍ଡର ମାରିଛ। ଓ ମାଇ ଗଡ୍! ହଁ, ଏଇଟା ଯେ। ଦେଖ, ବଲାଙ୍ଗୀର କେନ୍ତା ଦିଶୁଛେ। ଉସ୍। ହାୟ। ଆର୍ ଉପରେ ଯିମା। ଚଲ। ଭାଇନା ଟା ପୁରା ହଇରାଣ ହେଇଗଲେ। ଚାଲ, ଚାଲ, ଚାଲ। ଭାଇନା କେମିତି ଚଢୁଛନ୍ତି ଦେଖ। ଓ ମାଇ ଗଡ୍! ଦୋସ୍ତ ପୁରା ହଇରାଣ ହେଇଗଲେ। ଆରେ ଥିଲା ଦେଖବୁ ନା ଆକାଶ। ଏ ଆକାଶ ବଲ। ଓ, ମସ୍ତ ଭିଉ। ମୋର ଆଡ଼େ ଦେଖ। ତ ଗାଇସ୍, ଦେଖିପାରୁଥିବ। ଆମର ବଲାଙ୍ଗୀର। ଆମର ବଲାଙ୍ଗୀର ଗ୍ୟାସ ପ୍ଲାଣ୍ଟ। ଓହୋ। ଯିବା ଚାଲ। ଆରେ ଗାଇସ୍, ଦେଖି ପାରୁଥିବ, ଉପରକେ ନେଇ ଯିମୁ ବୋଲୁଥିନୁ। ଆର୍ ସବେ ଜାଗାରେ ଏଟା ଫେର୍ ଯିମା, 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 ଯିମା ବୋଇଲେ ସବ୍ ଚଢୁଛୁଁ। ଓ ମାଇ ଗଡ୍, ଓ ମାଇ ଗଡ୍। ପୁରା ଉପରକେ ଯିବାର୍ ଲାଗି ଚେଷ୍ଟା ଚାଲିଛେ। ଚାର୍ ଚାର୍ ଗୁଡ଼ିଆ ହେଇ ସବ୍ ଦୌଡ଼ୁଛୁଁ ଦେଖ। ଓ ମାଇ ଗଡ୍। ଓହୋ। ସାପ୍ ସୁପ୍ ନି ବାହାରନ୍ ତ। ଏ ଦେଖ, କେନ୍ତା ଚଢୁଛନ୍। ଆରାମ ସେ। ଆରାମ କରେ। ଆରାମ ସେ। କଥା ହେଇଯାଇଛୁଁ, ଦେଖ, ଚଢ଼ି ଚଢ଼ି ଦେଖ, ସବକେ ଝାଲ ମେସନା ଦେଇଦେଲାନ। ମତେ ବି ଦେଖିବ। ଆର୍ ଦେଖ। ସେ କପଲଟା ଡିଷ୍ଟର୍ବ କରିଦେଲା। ଭିଉଜଟା ଦେଖ କେନ୍ତା ମସ୍ତ ଅଛେ, ବହୁତ ବଢ଼ିଆ ଅଛେ ଏଟା। वाह, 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 क्या नज़ारा है। ହଁ ଗାଇସ୍, ଉପରକେ ଚାଲୁ ଆମେ ଚଢ଼ି। ଇଆଡ଼େ ଚାଲ ଭାଇନା। ଆରାମ ସେ, ଆରାମ ସେ, ଆରାମ ସେ। ଚାଲ। ଓ ମାଇ ଗଡ୍! ଆଇଲା ବେଲେ କେନ୍ତା କର୍ମା ଏଟା? ଗୁଡ଼ି ଗୁଡ଼ି ନି ଆସୁଁ ତ? ହଁ, କାଁ କରସ? ଯା, ସରଲି ଯା ସିଧା ତଲେ। କେନ୍ତା ଚଢ଼ା ହଉଛେ ଦେଖି ପାରୁଥିବ। ବହୁତ ମଜା ଲାଗୁଛେ। ଏରିଆଟା ବହୁତ ବଢ଼ିଆ ଅଛେ, ପାହାଡ଼ଟା। ତ ଗାଇସ୍, ଆଜ୍ ଆମେ କାମ ଆଇଛୁ, କାହିଁକି ଆମେ ବି କହି ନି ପାରବା। ବାକି ମଜା ଲାଗିଗଲା ନ। ହେଲା, ଏନ୍ଜୟ ତ କରୁଛୁ। ବାକି କଥା ମାର ବୋଲି। ତ ଗାଇସ୍, ଥାକି ଥାକି ଏଟା ଚଢ଼ବାର୍ ଅଛେ। ଭାଇନାକେ ପୁରା ଝାଲ ଝାଲ ଦେଇଦେଲାନ। ଓ ମାଇ ଗଡ୍! ପୁରା ଟିପିକେ ଟିକେ ଚଢ଼ମା। ସେ ଟିପି କେନ୍ତା ଦିଶୁଛେ ଟିକେ ଦେଖମା, ସେ ଟିପିର୍ ଲାଗି ଏଟା ଏତ୍କି ହଇରାଣ। ଆଉ ଥରେ ନଜାରା। ଓହ, ଦେଖ। ହାତୀ ପାହାଡ଼ ଉପରୁ ଏଇଟା ନଜାରାଟା। ଗାଇସ୍, ଏଟା ଦେଖୁଥିବ କେନ୍ତା ଫଟୋ ହଉଛନ୍ ଏଟା ଉପରେ। ଆର୍ ଆମେ ଫେର୍ ଉପରକେ ଯିବାର୍ ଲାଗି ଟିକେ ଫେର୍ ଚେଷ୍ଟା କରମୁ ଏଇଟା। ଦୋସ୍ତ ପୁରା ଭିଜି ଗଲେନ ଝାଲେ ମେସନେ। ଓ ମାଇ ଗଡ୍, ଚାଲ। ଚାଲନୁ ଆମେ ଫେର୍ ଉପରକେ। ପାନି ବୋତଲଟା ଆନବାର ଥିଲା ପରେ ସବ୍ ସୁସା ହେଇଗଲେନ। ତ ଗାଇସ୍, ଗାଇସ୍, ଦେଖୁଥିବ ଆମ ଉପରକେ। ଗାଇସ୍। ଯାଉଛୁଁ ଆମେ ଉପରକେ ଇଟା। ଆଉ ଚଢ଼ମି ଚଢ଼ମି ବୋଲୁଥିଲୁ, କେନ୍ତା ହେଲା? ପହଲା ମାଂସ ଖା। ମାଂସ ଖା। ହଁ? ସବ୍ ଡାଙ୍ଗ ଡାଙ୍ଗ, ଛାଟ ଛାଟ। ପୁରା ହଇରାଣ ଲାଗି ଯାଉଛେ ଦୋସ୍ତ। ଆରେ ଗାଏସ୍ ମାନେ, ଦେଖି ପାରୁଥିବ ଝାଲ ଦେଖ। ଇଏ ନି ଚଢ଼ଲୁ। ଆରେ କପଲକେ ଡିଷ୍ଟର୍ବ କରୁଛୁ। ପାଇବୁ, ସଜା ପାଇବୁ। ପାଇବୁ ଭାଇ। ପାଇବୁ ପରେ ତାର ସଜା ପାଇବୁ। ଯାଉଁ, ଯାଉଁ, ଉପରକେ ଯିମା, ଯାଉଁ, ଚାଲ। ତିନ୍ ଖାଚେନ୍, ଚାର୍ ଖାଚେନ୍ ହେଲାନ, ଆମେ ଯାଉଛୁଁ ଉପରକେ ଏଟା। ସୁଲୁ ଲୁଲୁ, ଦୋସ୍ତଟା ପୁରା ସାର୍ଟ ଖୋଲି ଦେଲେନ। ए हो, ये जंगल का एरिया है, बहुत खतरनाक है। और देखते हैं अंदर में क्या क्या होता है। ओ, हाँ, डरे हुए हैं। और କପଲ ବାହାରିବ। कहीं सांप ना आ जाए कहीं। ତ ଗାଇସ୍, ଧୁନ୍ଦରି ଗଛ, this is anaconda. Oh, anaconda. ହଁ, this is anaconda. ଜାଗା, what a ଜାଗା। Oh, splash in the sponge for the volume is chat. Oh my God. Oh, ପୁରା ହଇରାଣ ହେଇଗଲୁନ ଚଢ଼ି ଚଢ଼ି। ଓ, ହଁ, ପୁରା ଝାଲଟା ଦେଇଦେଲାନ, ଭିଜି ଗଲୁନ ପୁରା। ଆର୍ ଦେଖମା କେତେ ଦୂର ଚଢ଼ି ପାରମା ଯେ। ବହୁତ ଜଙ୍ଗଲ ଅଛେ ଉପରେ, ତଲେ ହେତେ ଜଙ୍ଗଲ ନାଇଁ ଥାଏ। ଦେଖି ପାରୁଥିବ, ପସିନା ହିଁ ପସିନା। ମୋର୍ ଦୋସ୍ତକେ ଦେଖ, ମୋର୍ କଣ୍ଟାକ୍ଟକେ ଦେଖ, ପୁରା ପସିନା ହିଁ ପସିନା। ସେ କାଇଁ ଗଲା? ହଁ, ଦେଖ। ଭାଙ୍ଗି ଗଳି ଫଳି ଗଲା। ଆଉ ଯିବା ନା ପଳେଇବା? ଗାଇସ୍, ହଁ, ଫେର୍ ଟିକେ ଥାକି କରି ଫେର୍ ଚଢ଼ୁଛୁ ଉପରକେ ଦେଖ। ଦେଖ, ଜାଗାଟା ଦେଖ। Oh my God. Hari ହାଡ଼େ ନି ଦିଶବା ଯେ, ହଁ। ଇଟା ନ ଚାଲ, ଇଟା ଯେ। ଚାଲ, ଚାଲ, ଚାଲ। Oh my God. ପୁରା ଜଙ୍ଗଲ ହିଁ ଜଙ୍ଗଲ। ଆର୍ କେତେ ଦୂର ଅଛେ? କେତେ ଦୂର ଅଛେ ଆମେ କେନ୍ତା ନାଇଁ ଜାନବାର୍, ଖାଲି ଢୁକୁଛୁଁ ନ ଭିତରକେ। କେନ୍ତା କେନ୍ତା ଭିତର ଆଡ଼ୁ ଦେଖ। Oh my God. ଦେଖ, ଦେଖ, ଦେଖ। ହେଟା ସିଧା ଅଛେ କେଁ ଯେ? ହେଟା ସିଧା ଅଛେ। ଚାଲ ଗାଇସ୍, ଉପରକେ ଯାଇକିରି ଆମେ ଦେଖଉଛୁଁ ଭ୍ୟୁସ୍ ଉପରର୍। ଫାଇନାଲି ଗାଇସ୍, ଦେଖି ପାରୁଥିବ, ଆମେ ବହୁତ ଉପରକେ ପଲେଇ ଆଇଲୁ ନା, ପୁରା ଉପର କେନ୍ତା ଲାଗି ଯାଉଛେ, ଆଉ ଟିକେ ନ ଅଛେ। ଯାଉ ଉପରର୍ ଭ୍ୟୁସ୍ ଟିକେ ଦେଖିଦେମା କେନ୍ତା ଅଛେ ଯେ। ଦେଖୁଛ ପାହାଡ଼ ପର୍ବତ। Oh my God, ପୁରା ଅଥା ଲାଗି ଗଲାନ। ଏନ୍ତା ଜନା ନାଇଁ ଯିବାର୍ କି ସାପ୍ କଣ୍ଟିଆ ଇନ ଅଛନ୍ ବୋଲି। କିଛି ତ ଗୁଟେ ନାଇଁ ଦିଶବାର୍। ଏଡ଼କି ବଡ଼ ପାହାଡ଼। ଠିକ୍ ଅଛେ, ଚାଲ ଉପରକେ ଯିମା ଯାଉ, ଉପରଟା ଦେଖମା ପୁରା। ଫାଇନାଲି ଗାଇସ୍, ଆମେ ପୁରା ଉପରକେ ପଲେଇ ଆସ୍ଲୁ ନା। ହଁ, ଦେଖ, ଯସ୍, ଦେଖ, ପୁରା ପୁରି ଉପର, ହାତୀ ପାହାଡ଼ ଉପର ପୁରା ଦେଖି ପାରୁଥିବ, ପାଏନ୍ କେନ୍ତା ଝରୁଛେ ଇନୁ ଦେଖ, ଦେଖି ପାରୁଥିବ, ଦେଖ, ପାଏନ୍ କେନ୍ତା ଝରୁଛେ। Oh my God, ଦେଖ, ଓହୋ, ଆମର ଆର୍ ପଟେ ରହିଯାଇଛି ସେ ଫାଲେ। ଚାଲ୍ ରେ। ଏ ଦେଖି ପାରୁଥିବ ଜୀବଜନ୍ତୁ, ଏ ପାହାଡ଼ର ବ୍ଲାକ୍ ବିୟୁଟି ମାନେ ସବ୍ ଅଛନ୍। Oh my God! ଦେଖ, oh my God, ନଜାରା। ଫାଇନାଲି ଇଟା ପାହାଡ଼ ଉପରେ, ପୁରାପୁରି ଉପର। Oh my God, ବହୁତ ସୁକୁନ ଲାଗୁଛେ। ଦେଖ, ଯେନ୍ ଝାଲଟା ଦେଇଥିଲା, ଝାଲଟା ଇହାଦେ ମରିଯିବା ପୁରା। ହାୱା ବହୁତ ବଢ଼ିଆ ଆସୁଛେ। କେନ୍ ଆଡ଼େ ଗଲ ହୋ? See this guy, ସା ଦେଖ, ମୋର୍ ଦୋସ୍ତ ଆଗ ଚଢ଼ିକିରି ପଲେଇ ଆସିଛନ୍। ଆରେ ବାପ୍ ରେ। ଆର୍ ଗାଇସ୍, ପୁରା ନଜାରା ବହୁତ ବଢ଼ିଆ। ଦେଖ। ଫାଇନାଲି, ଫାଇନାଲି ଉପରେ ଆମେ ଅଛୁଁ ପୁରା, ଦେଖ। ସେ ରହିଯାଇଛେ ତଲେ। ଆର୍ ଭାଇନା ତାକର ଆଇଫୋନରେ କେନ୍ତା ଫଟୋ କ୍ୟାପଚର କରୁଛନ୍। ଓ ମାଇ ଗଡ୍। ଗାଇସ୍, ଫାଇନାଲି ଆମେ ଉପରକେ ପହଞ୍ଚି ଯାଇଛୁ। ଦେଖ ଇଟାକେ। ଲାଙ୍ଗ ହେଇ ପଡ଼ିଦେଲାନ। See this guy. See this guy. ପାନି। ପାନି। ୱାଟର। ବଲାଙ୍ଗୀର ହାତୀ ପାହାଡ଼ ଦେଖ। ଭିଉଟା ବହୁତ ବଢ଼ିଆ ଅଛେ। ଦେଖ। ବହୁତ ମଜା ଲାଗୁଛେ। ଆରେ ଇହାଦେ ଜଷ୍ଟ ପହଞ୍ଚିଛୁ ଆମେ, ପହଞ୍ଚିନୁ 10 ମିନିଟ୍ ଗଲା ଆର୍ ଉପରକେ ଆଇକି। ବହୁତ ଲୋକ ଆଇଛନ୍। ଦେଖ। ହାଁ? ଇଆଡ଼େ, ଇଆଡ଼େ ଅଛେ। ଇଆଡ଼େ ଯିବ। ଫାଇନାଲି ଆମେ ଉତରୁଛୁ ଏଇଟା। ଦେଖି ପାରୁଥିବ, ଉତରି ଆସୁନୁ ନ ଅଧା ଦୂର। ଓ ମାଇ ଗଡ୍, ଗଖା ଗଖା ପଥର ମାନେ ଅଛେ। ଆର୍ ଦେଖ, ଚାଲ, ତମେ ପରେ ଦେଖି ଚାହିଁକରି ଚାଲ, ନହେଲେ ଆମେ ହିଟି ପଡ଼ମୁ ବୋଲେ। ଦେଖି ପାରୁଥିବ ପୁରା ବହୁତ ଜଙ୍ଗଲ। ଆର୍ ଚାଲ ପୁରା ଫାଇନାଲି ତଲକେ ଉତରୁ ଆର୍ ଦେଖାମା ଭିଉଟେ। ଆର୍ ଫାଇନାଲି ଆମେ ବହୁତ ତଲକେ ପଲେଇ ଆସୁନୁ, ଦେଖୁଥିବେ ଭାଇମାନେ ବି ଅଛନ୍, ତାମାନେ ବି ଉପରକେ ଚଢୁଛନ୍। ସେକେଣ୍ଡ ଟାଇମ୍ ଚଢୁଛୁ। Second time? ହଁ, ଫାର୍ଷ୍ଟ ଟାଇମ୍ ବହୁତ ଜୋଶ ଥିଲା, ସେକେଣ୍ଡ ଟାଇମ୍ ଖରା ଲାଗୁଛି ଟିକେ। କାଇଁ ନା କାଇଁ ପଲେଇ। ହାଇ ମାରିଦିଅ, ହାଇ ମାରିଦିଅ ଟିକେ। ତ ଆମେ ଫାଇନାଲି ଉତରିମୁ ତଲକେ, ଆଉ ଟିକେ ନ ଅଛେ, ପଲେଇ ଆସୁନୁ ଅଭି। ଦେଖି ପାରୁଥିବ। ଆରାମ ସେ, ଆରାମ ସେ, ସରଲା ସରଲି ହେଲା ବେଲେ ସିଧା ଯାଇକି ତଲେ ଏଖେ ପାରେକେ। ଆରୁ ତାର୍ ମାନେ ଉତରିବାର୍ କେ ନାଇଁ ପଡ଼େ ନା, ସିଧା ଗୋଡ଼ି ଗୋଡ଼ି କରି ତଲେ ନ। ଠିକ୍ ଅଛେ, ଫାଇନାଲି ତଲକେ ଉତରସୁଁ ପୁରା, ଆରୁ ଦେଖମା। ତ ସେ ଭାଇନା କେନ୍ତା ଉତରୁଛନ୍, ସରଲି ଯିବା ବୋଲି ଟିକେ ଡର ଲାଗୁଛେ। ଭୁବନେଶ୍ୱର, କଟକିଆ, in this time of the Cuttack. ଦେଖ କେନ୍ତା ଯାଉଛେ ଯା ଦେଖ, ବସି ବୁସା କରି। ଆମେ ରାସ୍ତା ଗୁନ୍ଦଲି ଯାଇଥିନୁ, ଇଟା ଫେର୍ ଟିକେ ସାଇଡ୍ କେ ଯାଉଛୁ ଇଟା। ଆଦେ, ଆଦେ। ମିଲଲା, ମିଲଲା, ମିଲଲା। ଆମେ ଇଆଡ଼ୁ ଚଢ଼ିଥିନୁ, ବାକି ସେ ଆଡ଼ୁ କରି ଉତରୁଛୁ। ଆଦେ, ଠିକ୍ ଅଛେ। ପଲେଇ ଆଇନୁ ରାସ୍ତାକେ। ଓ ମାଇ ଗଡ୍। ଦେଖ, ପୁରା ଢାଲିଆନ ଅଛେ। ଏ ସରଲି ଗଲେ ବୋଲେ ସିଧା ତଲେ। ହଁ, ଏଦେ ସେ ରାସ୍ତା ପାଇଗନୁ ଇଟା ଦେଖ। ଆର୍ ବହୁତ ତଲକେ ପଲେଇ ଆଇନୁ ନ ଫିର୍। ଓ ମାଇ ଗଡ୍, କିଛି ଜୀବଜନ୍ତୁ ତ ଦେଖି ନି ପାରନୁ, ଆର୍ ନେଇ ନ ଭିଲ୍। ଚାଟି ପଟେ ହେଲେ ଦେଖିଥିତୁ, ମଜା ଲାଗିଥିତା। ଆଉ ଝମେଲେ, ଆଉ ଝମେଲେ ଆଙ୍ଗୁଠା ହବ। କିଛି କିଛି ନେଇ ନ। ଫାଇନାଲି ଗାଇସ୍, ଆମେ ଉତରି ଆଇନୁ। ଦେଖ, ପୁରା ଉତରି ଆସ୍ନୁ। ସେମାନେ ପୁରା ତଲକେ ପଲେଇ ଗଲେନ। ଆର୍ ମୁଇଁ ଟିକେ କର ଉପରେ ଅଛେଁ ଏଟା। ବହୁତ ବଢ଼ିଆ ଲାଗଲା ଉପର। ଆଉ ଦେଖ, ହ୍ୟାଲୋ ଗାଇସ୍ ବୋଲୁଛେ ଦେଖ। ବହୁତ ବଢ଼ିଆ ଲାଗଲା ପାହାଡ଼, ଆମର ବଲାଙ୍ଗୀର ହାତୀ ପାହାଡ଼ ବହୁତ ବଢ଼ିଆ ଅଛେ। ଠିକ୍ ଅଛେ, ବାଏ ବାଏ, ଦେଖା ଆମର୍ ନେକ୍ସଟ ଭିଡ଼ିଓରେ।